ନମସ୍କାର, ଆଉ ଆପଣମାନେ ଦେଖୁଛନ୍ ଏଆର୍ ଇନଫର୍ମେସନ୍ ଟେକ୍ ଓଡ଼ିଆ। ତ ଜୀବନରେ କିଛି ଗୋଟେ ନା କିଛି କରବାର୍ ଲାଗି ସକ୍ସେସ୍ ତ ନିହାତି ଦରକାର, ଲେକିନ୍ ସକ୍ସେସ୍ର ପଛେ ଭାଗ୍ବ ବୋଇଲେ ଜୀବନଟା ବରବାଦ ଏ। ଆଉ କେବେ ସକ୍ସେସ୍ର ପଛେ ନାଇଁ ଭାଗବାର୍ କଥା। ଆମେ ଯଦି ପ୍ରତ୍ୟେକ ଟାଇମ୍ରେ ଯଦି ବିଫଳ ହଉଛୁଁ ବୋଇଲେ ଆମକେ ସେନୁ ଗୋଟେ କିଛି ଶିକ୍ଷା ମିଲୁଛେ। ଆଉ ତାର୍ ମାନେ ନାଇଁ ସେ ଆମେ ଜୀବନରେ କିଛି ନା କିଛି ଗୋଟେ କାମ୍ କରୁଛୁଁ, ସେନ ସକ୍ସେସ୍ ପାଇଗଲୁ, ତାର୍ ମାନେ ଆମର୍ ଜୀବନଟା ମାନେ ଖତମ୍ ହେଇଗଲା। ଆମକେ ସକ୍ସେସ୍ଟା ଆମର୍ ଲାଷ୍ଟ କଥା ଶିଖାସି, କିନ୍ତୁ ବିଫଳଟା ଆମକେ ପ୍ରତ୍ୟେକ ମୁହୂର୍ତ୍ତ କଥା ଶିଖାସି। ଆଉ ସମୟକେ ଅବତରଣ ଯେନ୍ଟା କରସି, ଆମେ ଯେନ୍ ସମୟକେ ନିର୍ବାହ କରସୁଁ ବା ବିତାସୁଁ ବା କଟାସୁଁ, ଆମକେ ସେନର୍ ନଲେଜ୍ ରହେସି। ତ ଯେନ୍ଟା କହେସନ୍ କି ଅଭିଜ୍ଞତା, ଅଭିଜ୍ଞତା ସାଙ୍ଗେ ସଫଳତା ରହେବାର୍ ତ ବାଧ୍ୟ ଏ।